ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ହେଇକରି ଥିବେ। ଆମେ ସଭେ ଭଲ୍ ଅଛୁଁ। ଆଉ ଇଟା ବର୍ଷା ହଉଛେ ଦେଖୁନ୍, ଆଉ ମୁଇଁ ବର୍ତନ ଧୋଉଛେଁ। ସକାଲର କାମ୍ ତ କରବାର ଜରୁରୀ ଏ, ଯେନ୍ତା କଲେ ବି। କାଲ୍ ରାତିନୁ ବର୍ଷା ହଉଛେ ଯେ ଏଛେନ୍ ତକ୍ ଛାଡ଼ବାର ନାଇଁ। ବର୍ଷା ଥି ଭିଜି ଭିଜି ନ ସବୁ କାମ୍ କରବାର ଲାଗି ପଡ଼ଲା। ତାପରେ ଭିଜି ଯାଇଥିଲି ବେଲେ ଗାଧବାର୍ ଲାଗି ବି ପଡ଼ଲା। ଗାଧି ଗୁଧା ସାରିଦେଲି, ରେଡି ହେଇଗଲି, ନାସ୍ତା ପତର କରି କୁରା ସାରଲି। ଆଉ ଏଟା ମୁଇଁ ଅଙ୍ଗନବାଡ଼ିକେ ଗଲି। ଆମର ଆରୋଗ୍ୟ କଲ୍ୟାଣ ସମିତିର ଏଟା ମିଟିଂ ଗୁଟେ ଆଜି ଅଛେ, ହେଥିର୍ ଲାଗି ଆମେ ଗଲୁ ମିଟିଂରେ ବି ଆଉ ଗୁଟେ ମାତୃ ଦିବସଟେ ବି ପାଳନ କଲୁ, ଯେନେ କି ଅଙ୍ଗନବାଡ଼ି ଦିଦି ବି ମା ମାନକେ ଡାକିଥିଲେ ଆଉ ମା ମାନେ ଆଉ ମାସ୍ ମେମ୍ବର ଯେତେ ମିଶିକରି ଆମେ ଏଇ ଦିବସଟା ପାଳନ କଲୁ। ଏଟା ହଉଛି ଆମର ଅଙ୍ଗନବାଡ଼ି। ଆଉ ଆଜି ଟିକେ ଛୁଆ ମାନକେ ଜଲଦି ଛୁଟି ଦେଇଦେଲେ, କାଏଁଯେ କି ଦିବସଟା ପାଳନ କରବାର ଥିଲା ହେଥିର୍ ଲାଗି। ଆଉ ଏଛେନ୍ ରେଲି ଆମେ ଯିମୁ, ରେଲି ସରଲା ପରେ ତାପରେ ଟିଫିନ୍ ଟିକେ କରାଯିବା ଆଉ ଯିମୁ। ଏଟା ଫଟୋ ଫୁଟା କାଢ଼ି କୁଡ଼ା ସାରଲା ପରେ ଏଟା ରେଲି ବାହାରମୁ ଏଛେନକା। ରେଲି ସରଲା ପରେ ମୁଇଁ ପଲେଇ ଆଇଲି ଘରକେ। ମୋର୍ ଚ୍ୟାନେଲ୍ ଥି ଯେନ୍ ମାନେ ନୂଆ କରି ଆସିଛନ୍, ଚ୍ୟାନେଲ୍ କେ ସବସ୍କ୍ରାଇବ୍ ଜରୁର କରିଦେବେ, ଆଉ ଯଦି ଭିଡିଓ ମାନେ ଭଲ୍ ଲାଗବା ତ ଲାଇକ୍ ଟେ ଜରୁର କରିଦେବେ। ଆଉ ଦେଖୁନ୍, ଆମେ ଦୁଏ ମିଶିକରି ଖାଉଥିଲୁ ଏନେ ବସିକରି, ଆଉ ତାପରେ ଭିଡିଓ ଦେଖି ଦେଖି ଖାଉଥିଲେ। ଆପଣମାନେ ଏନ୍ତା କରସନ୍ କେଁ?